ଚାରିଆଡ଼େ ବର୍ଷା ହଉଛେ ଆଉ ସେହି ବର୍ଷାରେ ବହୁତ ଜାଗାରେ ପାନି ଜମା ରହିଛେ। କୁହାଯାଉଛେ ଫେଲ୍ ମାରିଛେ ବଲାଙ୍ଗୀରର ଡ୍ରେନେଜ ସୁବିଧା। ଡ୍ରେନ୍ ମାନକେ ଚୁଟି ହେଇଯିବାରନୁ ଡ୍ରେନ୍ ମାନକେ ପାନି ନି ଯିବାର, ଯେନ୍ଥିର୍ ଲାଗି ବୋଲିକିରି ରୋଡର ପାଏନ୍ ତଲକେ ଯାଉଛେ, ଘର ମାନକେ ଢୁକୁଛେ, ମନ୍ଦିର ମାନକେ ଢୁକୁଛେ। ଇଟା ଆମେ ଆପଣ ମାନକେ ଲାଇଭ୍ ଦେଖଉଛୁଁ ବଲାଙ୍ଗୀର ସହରରୁ। ବଲାଙ୍ଗୀର ସହରର ଗୋପାଲଜୀ ମନ୍ଦିରରେ ଅଛୁଁ ଆଉ ଇନର ଦୃଶ୍ୟ ବି ଦେଖଉଛୁଁ। ଇନ କେତେ ଜଣ ଭକ୍ତ ଅଛନ୍ ଯେନ୍ ମାନେ କି ଅସନ୍ତୋଷ ପ୍ରକାଶ କରିଛନ୍ ଇ ବର୍ଷାକେ, ଇ ପାଏନ୍‌କେ ନେଇକରି, ଇନ ପାଏନ୍ ଜମା ହବାରଟାକେ। ଭିତରକେ ତ ଆପଣ ମାନେ ଟିକେ ନଜର ଦଉନ୍ କେନ୍ତା ପାଏନ୍ ଜମା ରହିଛେ ଯେ। ସେହି ଭିତରନୁ ଯିବାର ଆଗରୁ ଟିକେ ଇଆଡ଼େ ନଜର ଦମା ଆମେ, ଇଆଡ଼େ ଟିକେ ଧ୍ୟାନ ଦଉନ୍। ଇ ଜାଗାରେ ଦୁଇ ଦୁଇଟା କାର୍ଯ୍ୟସୂଚୀ ଲାଗିଛେ। ଆପଣ ଦେଖି ପାରୁଥିବେ, ଗୋପାଲଜୀ ମନ୍ଦିର ବଲାଙ୍ଗୀରର ଉନ୍ନତିକରଣ ଓଡ଼ିଶାର ମାନ୍ୟବର ମୁଖ୍ୟମନ୍ତ୍ରୀ ଶ୍ରୀଯୁକ୍ତ ନବୀନ ପଟ୍ଟନାୟକଙ୍କ କରକମଳରେ ଭିତ୍ତି ପ୍ରସ୍ତର ସ୍ଥାପନ କରିଛନ୍ 13/1/2024ରେ ପୂର୍ତ୍ତ ବିଭାଗ ଓଡ଼ିଶା ସରକାର। ପୂର୍ବତନ ଯେନ୍ ମୁଖ୍ୟମନ୍ତ୍ରୀ ଥିଲେ ଶ୍ରୀଯୁକ୍ତ ନବୀନ ପଟ୍ଟନାୟକ ଆଜ୍ଞା, ସେ ଇଲେକ୍ସନ ଆଗରୁ ଇଟା ଗୁଟେ କରିଥିଲେ, ଇନର ଉନ୍ନତି ହେବା ବୋଲିକିରି। ଆଉ ଇଆଡ଼େ ଆପଣ ଦେଖି ପାରୁଥିବେ, ଓଡ଼ିଶାର ସରକାର ପ୍ରସ୍ତାବିତ ଗୋପାଲଜୀ ମନ୍ଦିର ଏବଂ ଏହାର ପାରିପାର୍ଶ୍ୱିକ ଉନ୍ନତିକରଣ କାର୍ଯ୍ୟ ବଲାଙ୍ଗୀର 2023-24 ମାନ୍ୟବର ବିଧାୟକ ବଲାଙ୍ଗୀର ଶ୍ରୀଯୁକ୍ତ ନରସିଂହ ମିଶ୍ରଙ୍କ କରକମଳରେ ଶୁଭ ଭିତ୍ତିପ୍ରସ୍ତର ସ୍ଥାପନ କରାଯାଇଛି। ତାରିଖ 1/1/2024। ଏଇ ଜାଗାରେ ଦେଖୁନ୍, ବ୍ୟୟ ଅଟକଳ ମୂଲ୍ୟ 5 ଲକ୍ଷ 5,70,000, ଏକ, ଦଶ, ଶହ, ହଜାର, ଅୟୁତ, ଲକ୍ଷ, ନିୟୁତ, କୋଟି। ଦେଖି ପାରୁଥିବେ, 5 କୋଟି 70 ଲକ୍ଷ ଟଙ୍କା ଏଇ ଜାଗାକେ ଆସିଛେ। 5 କୋଟି 70 ଲକ୍ଷ ଟଙ୍କା ଆସିଛେ, 5 କୋଟି 70 ଲକ୍ଷ ଟଙ୍କା ଆସିଛେ। ଆଉ ଇ ଜାଗାରେ ଦୁଇ ଦୁଇଟା ଫଳକ ବି ଲାଗିଛେ। ସେଥିରେ ତ ପଇସାର ତାର ଲେଖା ନି ଯାଇ, କିନ୍ତୁ ଇ ଜାଗାରେ ଲେଖା ଯାଇଛେ 5 କୋଟି 70 ଲକ୍ଷ 72 ହଜାର। 5 କୋଟି 70 ଲକ୍ଷ 72 ହଜାର ଆସିଛେ, ହେଲେ ଆସିକରି ବି ଏନ୍ତା ଅବସ୍ଥାରେ ପଡ଼ି ରହିଛେ ଗୋପାଲଜୀ ମନ୍ଦିର। ଏ ଜାଗାରେ ପାଏନ୍ ସବୁ ଆଡ଼େ ସରସର କରୁଛେ, ଦେଖି ପାରୁଥିବେ। ଆସୁନ୍ ଭିତରକେ ଯିମା, ଇନ ଦେଖମା। ହୁଏତ ଇଆଡ଼େ କାମ ଚାଲିଛେ ଏଇଟା। ଏଟା ହଉଛେ ମନ୍ଦିର ଭିତରର ଦୃଶ୍ୟ। ଦେଖୁନ୍, ଇଆଡ଼େ କାମ ଚାଲିଛେ, କାମ ନି ହେବାର ତାଲି। ବଲାଙ୍ଗୀରରେ ଏନ୍ତା ଗୁଟେ ବନ୍ଧ ଅଛେ ଯେନ୍ଟା କି ବହୁତ ଚର୍ଚ୍ଚାରେ ରହିଥିଲା, ମହାରାଣୀ ସାଗର। ସେ ମହାରାଣୀ ସାଗରରେ ଇହାଦେ ଯେତ୍କି କାମ ହେଇଛେ, ସେ ଚାରିଆଡ଼ର ଯେତ୍କି ଲୋକ୍ ଅଛନ୍, ସେମାନେ ବି ନାହିଁ ନଥିବାର ଗୁଲଗୁଲା ହଉଛନ୍, ନାହିଁ ନଥିବାର ଅସୁବିଧାରେ ରହୁଛନ୍। କାଏଁ ଯେ କି ଚାରିଆଡ଼େ ପାଏନ୍ ଆସିଯାଉଛେ, ସେମାନେ ଘରୁ ବାହାରି ନି ପାରୁଛନ୍, ଯେନ୍ଟା କି ଦେଖବାର୍ କେ ମିଲୁଛେ, ଶୁନବାର୍ କେ ମିଲୁଛେ। ଏଟା ହଉଛେ ଗୋପାଲଜୀ ମନ୍ଦିରର ଅବସ୍ଥା। ଦେଖୁନ୍, ଏ ଜାଗାରେ ଭଗବାନ ଅଛନ୍, ଭଗବାନଙ୍କର ମନ୍ଦିରରେ ବି ପାଣି ପଶି ଯାଉଛେ। ଏ ଜାଗାରେ ଜଣେ ଭକ୍ତ ଅଛନ୍, ତାଙ୍କର ସାଙ୍ଗେ ଆମେ କଥା ହେମା। ଆଜ୍ଞା, କାଣା କହେବେ, ଏନର ପାଣିରେ ଏନ୍ତା ଜମା ହେଇକି ରହିଛେ? ଏଟା ମୋର୍ ଭାଇମାନଙ୍କୁ ମୋର୍ ନମସ୍କାର ଜଣାଉଛେଁ ଯେ ଆଜି 5, 6, 7 ବରଷ ହେଲାନ ଏନ୍ତା ପାଣି ଜମୁଛେ, ମନ୍ଦିରକେ କୋଟି କୋଟି ଟଙ୍କା ଆଉଛେ, ନା ମନ୍ଦିର ଉନ୍ନତି ହଉଛେ, ନା ମନ୍ଦିର କୌଣସି ପ୍ରକାର ଦେଖାଶେଖା ଚାଲିଛେ। ଆଉ ଯେନ୍ଟା ଆମର୍ ପୂଜାରୀ ଘରେ ରହୁଛନ୍, ତାଙ୍କର୍ ଘର୍ ଭାଙ୍ଗବାର୍ ଉପରେ ଅଛେ, ରାସ୍ତା ଶୁଇବାର୍ ନେ 2-3 ଦିନ ହେଇଗଲାନ ପାଣି ବର୍ଷା ଲାଗି। ଆଉ ମନ୍ଦିରେ ଜଳମଗ୍ନ ହେଇକି ରହିଛେ, ଯେନ୍ଟା କି ଆମର୍ ଗୋଡ଼ ବୁଡ଼ିକିରି ଅଛନ୍। ଗାୟତ୍ରୀ ମନ୍ଦିର ପୁରା ପେକ୍, ପାଦେ ପାଦେ ଦୁଇ ଦୁଇ ପାଦ ପାଏନ୍। ଯେନ୍ ରନ୍ଧନିଆ ସେ ଗଲା ରାନ୍ଧି ନି ପାରି, ଖାଇ ନି ପାରୁନ ଅଛନ୍, ତାଙ୍କୁ ଯେନ୍ ଅସୁବିଧା ହଉଛେ। ଏକ, ଦୁଇରେ ଭଡ଼ା ଘର୍ ମାନେ ଦିଆଯାଇଛେ ଷ୍ଟଲ୍ ମାନଙ୍କୁ, କିନ୍ତୁ ଷ୍ଟଲ୍ ବାଲେ କାଁ କରିଛନ୍, ନାଲିକେ ରୁଦ୍ଧି କରି ଘର୍ ମାନେ ବନେଇ ଦେଇଛନ୍, ଯାର୍ ଦ୍ୱାରା ଆମର୍ ଦେବୋତ୍ତର ଅଫିସ ଗଲା କି ଦେବୋତ୍ତର ଲୋକ କୌଣସି ଦେଖି ନି ଆବାର୍। ସବ୍ କଲେକ୍ଟର ସବକୁ ଫେର୍ ଆମେ ଫୋନ୍ କଲୁ, ତଥାପି କିଏ ନି ଆବାର୍। ମିଡିଆ ଭାଇଟେ ଆଇଛନ୍, ତାଙ୍କୁ ଗୁହାରି କରୁଛେଁ ଯେ ଏ ଯେନ୍ ନାଲି ନର୍ଦ୍ଦମା ଯେନ୍ ଅଛେ, ତାକେ ନି ଖୁଲବାର୍ ତକ୍ ଏପରି ପାଣି ବର୍ଷା ହଉଥିବା, ଆଉ ଗୋପାଲଜୀ ମନ୍ଦିର ପ୍ରତିବର୍ଷ ଯେନ୍ତା ଆମେ ମିଡିଆ ମାନଙ୍କୁ କହୁଛୁଁ, ଏନ୍ତା ପାଣି ଭିତରେ ରହୁଥିବା। ଆଉ ଗୁଟେ ଜିନିଷ୍ ମୁଇଁ କହେବାକେ ଅନୁରୋଧ କରୁଛେଁ ମିଡିଆ ଭାଇମାନଙ୍କୁ ଯେ ସେମାନେ ସବ୍ କଲେକ୍ଟର, କଲେକ୍ଟରକୁ, ମୋର୍ ସୌମ୍ୟ ଆଇଛନ୍, ତାଙ୍କୁ ଗୁହାରି କରିଛେଁ, ଆର୍ ସେମାନେ ମୋର୍ ନେଇଛନ୍, ଆର୍ ତାଙ୍କୁ ସବୁ ଜିନିଷ୍ ଦେଖାବେ ଅଛନ୍। ପୂଜାରୀ ଘରେ କେତେ ପାଏନ୍ ଅଛେ, ଗୋପାଲଜୀ ମନ୍ଦିର ଯେନ୍ ପୂଜାରୀ ଅଛେ, ତାର୍ ଘରେ ପାଏନ୍ ଅଛେ, ଯେନ୍ ଘର୍ ଭାଙ୍ଗବାର୍ ଗଲାନ। ଦ୍ୱିତୀୟ ହଉଛେ ଗାୟତ୍ରୀ ମନ୍ଦିର ଭିତରେ ପୁରା ଆଁଠେ ଲାଗାନ ପାଏନ୍, ଯେନ୍ଟା କି ମନ୍ଦିର ଭିତରେ କାଏଁ ତା ରନ୍ଧାଶାଲୁ ପୁରା ପାଏନ୍ ଅଛେ, ଆପ୍ ତକ୍ ଉତରିବାର୍ ନାଇଁ। ତାର୍ ଉପାୟ ନା ଦେବୋତ୍ତର। ଇଆଡ଼େ ଯେନ୍ କାମ ଚାଲିଛେ, ଏଟା କାଏଁଥିର୍ଟା ଏଟା? ଏଟା ଯେନ୍ 5 କୋଟି 75 ଲକ୍ଷ ଗଭର୍ଣ୍ଣମେଣ୍ଟ ଦେଇଛେ, ସେମାନେ ତାଙ୍କର ଘର କରୁଛନ୍, କିନ୍ତୁ କେନ୍ ଆଡ଼େ ପାଏନ୍ ଯିବା, ସେ ଠିକାଦାର ମାନେ ଏ ସବୁ ଜନ୍ ନି କରି ପାରୁଛନ୍ କି ଲାଇଟ୍ ନି ଦେବା। ତାଙ୍କୁ ଠିକାଦାରକେ କୁହାହେଲା, ଆଜ୍ଞା, ପାଣି ନିଷ୍କାସନ ଲାଗି ପହେଲା କରୁନ୍, ଏ ଘର ବିଲ୍ଡିଂ ବନାଲେ କାଁ ହେବା? ଜଣେ ବିଲ୍ଡିଂ ବନାଲେ ଗଲା, ଯେନ୍ ପୂଜାରୀ ଘରେ ଯେନ୍ କନ୍ଦା ବୁଆ ଚାଲିଛେ, ତାକେ ଦେଖବା କିଏ? ଘର ହଉଛେ ମାଲପଡ଼ା, ମୋ ନାଁ ସହଦେବ ଦର୍ଜୀ। ମୁଇଁ ଡେଲି ଆମର ଗୋପାଲଜୀ ମନ୍ଦିରେ ପୂଜାରୀ ଘର ଅଛନ୍, ଆର୍ ଗୋପାଲଜୀ ମନ୍ଦିରେ ଆସିକି ଘର ଏବେ ପଛଆଡ଼େ, ହଁ, ଏ ଭିତରେ ବାଟ ଅଛେ, ପଛଆଡ଼େ ରହୁଛନ୍, ଆଉ ସେମାନେ ରହୁଛନ୍। ଆପଣ ଟିକେ ତାଙ୍କୁ ଦେଖେଇ ଦଉନ୍। ଦେଖିପାରୁଥିବେ କି ଇନର ଯେନ୍ ଆଜ୍ଞା ଇହାଦେ କହୁଛନ୍, ଏ ତଲକେ ଉତରିଲେ କିଛି ନି ହୁଏ ତ, ଏଟା ସମାନ ଅଛେ ତ? କାଁ କରସନ୍, କିଛି ନାଇଁ ଦିଶବାର ଇଆଡ଼େ, ଏନ ଢୋ ହେଇଯିବେ। ଦେଖିପାରୁଥିବେ, ଏଟା ହଉଛେ ସେଇ ପୂଜାରୀ ଆଜ୍ଞା ଏଇ ଜାଗାରେ ରହୁଛନ୍, ସେଇ ପୂଜାରୀ ଆଜ୍ଞା ତାଙ୍କର ଘରର ଅବସ୍ଥା ଦେଖି ଆସୁନ୍ ବୋଲି ଆଜ୍ଞା ଡାକୁଛନ୍। ସବୁ ସମାନ ଅଛେ ତ? କାଁ ବୋଇଲେ? କାଁ ବୋଇଲେ? ନାଇଁ, ଭୋଗ ଟିକେ ବି କରି କରି ମହାପ୍ରଭୁଙ୍କୁ, ଠାକୁରଙ୍କୁ ପୂଜା କରି ନି ହେବାର୍ ବୋଲଛେଁ, ଏନ୍ତା ଅସୁବିଧା ହେଇଯାଇଛେ ଯେ। ପ୍ରତିବର୍ଷ ବା, ପ୍ରତିବର୍ଷ ଏନ୍ତା କହୁଛୁଁ, କିଛି ନି କରବା। ନାଇଁ, ନାଇଁ। ପାନିର୍ ବ୍ୟବସ୍ଥା କରବାର୍ କଥା। ଯେହେତୁ ଦେଖୁନ୍ ଆମର୍ ଘର୍ କେନ୍ତା ହେଇଛେ ଯେ। ନିହାତି ଭାବରେ ଦେଖୁନ୍ କି ଆଗରୁ ଦିନ ଥିଲା କି ସେଇ ଘରର୍ ପାଏନ୍ ରୁଡ଼କେ ଯାଉଥିଲା, ଆଜିର୍ ଦିନରେ ରୁଡ଼ର୍ ପାଏନ୍ ଘରକେ ଆସୁଛେ। ଏଥିର୍ ଲାଗି ଦାୟୀ କିଏ ରହୁଛେ, ଏଥିର୍ ଲାଗି କାହାଥିର୍ ଲାଗି ଇଟା ହଉଛେ, ଆପଣମାନେ ଯଦି ଜାନିଛନ୍, ଆମର୍ କମେଣ୍ଟ ସେକ୍ସନରେ ଜନେଇ ଦଉନ୍। ଦେଖିପାରୁଥିବେ, ଇଟା ହଉଛେ ତାଙ୍କର୍ ଘର୍ ହେ, ଘରକେ ବି ପାଣି ଢୁକୁଛେ। ଘର୍ ଭିତରେ କେତେ କେତେ ପାଏନ୍ ଅଛେ, ଇଟା ଆପଣମାନେ ଦେଖିପାରୁଥିବେ। ଏଟା ଶୁଇବାର ଘର ଏଟା, ତଲ ଟିକେ ଦେଖେଇ ଦିଅ। ଏଟା ଶୁଇବାର ଘରେ ବି ଏତ୍କି ଏତ୍କି ପାଏନ୍ ରହିଛେ। କେନ୍ ଆଡ଼େ? ଇଆଡ଼େ? ଇଟା ଆମେ ଆପଣମାନକେ ଲାଇଭ୍ ମାଧ୍ୟମରେ ଦେଖୁଛୁଁ। ବଲାଙ୍ଗୀରର ଗୋପାଲଜୀ ମନ୍ଦିରର ଯେନ୍ ପୂଜକ ଆଜ୍ଞା ଅଛନ୍, ତାଙ୍କର୍ ଘରରେ କେତେ କେତେ ପାଏନ୍ ରହିଛେ, ସେଟା ଆମେ ଆପଣମାନକେ ଦେଖଉଛୁଁ। ମନ୍ଦିରରେ କେତେ ପାଏନ୍ ରହିଛେ, ସେଟା ଆମେ ଆପଣମାନକେ ଦେଖଉଛୁଁ। ବଲାଙ୍ଗୀରରେ ଆଜି ଫେଲ୍ ମାରିଛେ ଡ୍ରେନେଜ ସୁବିଧା। କାଁ ହେଲା ଯେ, ତାର କାରଣଟା କାଣା? ଆଉ ଇଆଡ଼େ ଦେଖୁନ୍ କି ଘର୍ ମାନେ ଭାଙ୍ଗି ବସଲାନ। ସବୁ ଉଠିକରି ଘର୍ ମାନେ ଭାଙ୍ଗି ଯାଉଛେ ଆର୍ ପଥର ମାନେ ପଡୁଛେ। ଇଟା ହଉଛେ ଇହାଦେ ଇନର ଅବସ୍ଥା। ଇନକେ କିଏ ନି ଆବାର୍ ପ୍ରଶାସନିକ ଅଧିକାରୀ? କିଏ ନି ଆବାର୍ ଆଜ୍ଞା? ଆର୍ ଡାକଲୁ ନ ଫେର୍ ତାଙ୍କୁ କିଏ ନି ଆବାର୍ ପ୍ରଶାସନ। ଆର୍ ପ୍ରଶାସନକେ ଜଣେଇ ଦଉଛୁ, ଆଜି ଯେନ୍ ଅସୁବିଧା ହଉଛେ, ଏନ୍ତା ଆର୍ ଭବିଷ୍ୟତରେ ଅସୁବିଧା ନି ହଉ। ନିହାତି ଭାବରେ ଦେଖୁନ୍, ଆପଣ ହେଟା ନି କରୁନ୍, ହେ ପଙ୍ଖା ବାଜବା ବୋଲେ ଆପଣ ଅସୁବିଧାରେ ପଡ଼ବେ। ଦେଖିପାରୁଥିବେ ଇନ ପାଏନ୍ କେନ୍ତା ରହିଛେ ଯେ ଆଜି ଯେନ୍ ଅସୁବିଧାଟା ରହୁଛେ, ସେ ଅସୁବିଧାର କାରଣଟା କାଣା? ଆଉ ଇ ଅସୁବିଧାଟା କେଭେ ସୁବିଧା ହେବା? ନିହାତି ଭାବରେ ଆଗକେ ସୁବିଧା ହେବା ବୋଲିକିରି ସମସ୍ତେ ଆଶା କରୁଛନ୍, ହେଲେ ବି ଆଜିର୍ ଦିନ ତକ୍ ଇତାର ସୁବିଧା ହେଇ ନି ପାରୁଛେ। ଆପଣମାନେ ଦେଖୁନ୍, ଯଦି ଇ ଜାଗାରେ ପାଏନ୍ ଜମା ରହୁଛେ, କିଏ ଯଦି ଆସବା ନୂଆ ଲୋକଟେ, କେତେ ଡରି ଡରି ଆସବା, କାଏଁ ଯେ କି ତଲଟା ଦିଶବାର୍ ନି, ଆଉ ଉପରେ ଯାଦୁ ଶିଖିନି ସେମାନେ ଯେ ଉପରେ ଚାଲି ଚାଲି ଯିବେ। ଯଦି ଯିବେ, ତଲକେ ଏକା ଯିବେ। ଇଆଡ଼େ ବି ଦେଖି ପାରୁଥିବେ କେନ୍ତା ହିସାବରେ ପାଣି ରହିଛେ। ଏଟା ମନ୍ଦିରର ପୁରା ଦୃଶ୍ୟ ଆମେ ଆପଣମାନକେ ଦେଖାଲୁ, ଖାଲି ଏଟା ମନ୍ଦିର ବୋଲି ନାଇଁ ସେ। ଖାଲି ମନ୍ଦିର ବୋଲିକିରି ନାଇଁ ସେ, ବଲାଙ୍ଗୀରର ଭିନ୍ ଭିନ୍ ଜାଗାରେ ବହୁତ ସାରା ଏନ୍ତା ଘର୍ ମାନେ ଅଛନ୍, ଯେନ୍ ଘର୍ ମାନକି କି ଏନ୍ତା ପାଣି ଢୁକି ଯାଉଛେ, ସେମାନଙ୍କର ବସବସତି କରବାର୍ ଲାଗି ବି ଠିକ୍ ସୁବିଧା ନି ହେବାର୍। ଏଟା ଦେଖୁନ୍ କି କାମ ଚାଲିଛେ, କାମ ଚାଲିଛେ, ବାକି ଡ୍ରେନେଜ ସୁବିଧା ଏତେ ବେଲ ତକ୍ ନି ହେବାର୍ ତାଲି। ଖାଲି ବଲାଙ୍ଗୀରରେ ଗୁଟେ ଜାଗା ବୋଲି ନି ସେ, ବହୁତ ଜାଗାରେ ଏନ୍ତା ହେଇଛେ। ଆମେ ଆପଣମାନକୁ ବାରମ୍ବାର କହୁଛୁଁ, ପ୍ରଶାସନିକ ଅଧିକାରୀଙ୍କୁ ବି ଇ କଥା ମାନେ, ପ୍ରଶାସନିକ ଅଧିକାରୀମାନଙ୍କୁ ବି କଥା ଜଣା ଅଛେ, ହେଲେ ପ୍ରଶାସନିକ ଅଧିକାରୀ କରବେ କାଣା? ସେମାନେ ତ ଯାଦୁ ନି ଶିଖିନା, ସେମାନେ କାମ ଦ୍ୱାରା ହିଁ ଇଟା କରିକିରି ଦେଖାବେ। କାମଟା ଯଦି କରବାର୍ ଲାଗି ଇହାଦେ ସଠିକ୍ ସମିଆ ନି ସେ ଇଟା, ଆପଣମାନେ ବୁଝବାର୍ କେ ବି ଚେଷ୍ଟା କରୁନ୍। ବାକି ଲୋକକେ ଦୋଷ ଦେଇକରି ବି କିଛି ଲାଭ ନାଇନ ଇ କଥା ନେ। କାଏଁ ଯେ କି ଆଜ୍ଞାମାନେ ଯଦି ଚାହିଁଥିତେ ବୋଇଲେ ଇ ଜିନିଷ୍ ମାନେ ଖରା ମାସୁ କରି ପାରିଥିତେ, ଆଜ୍ଞାମାନେ ଚାହିଁଥିଲେ ଆଗରୁ ପ୍ଲାନିଂ କରି ପାରିଥିତେ। ଇହାଦେ ବିହା ବେଲେ ବାଇଗନ୍ ରୁଆ, ଆପଣମାନେ କଥା ଯେନ୍ଟା ଅଛେ ଆମର୍, ସେ କଥାକେ ଆପଣମାନେ ଜାନିଥିବେ, ବିହା ବେଲେ ବାଇଗନ୍ ରୁଇଲେ କାଁ କାମଟା ଦେବା। ଦେଖୁନ୍, ଇହାଦେ ଆଉ କେନ୍ କେନ୍ ଜାଗାରେ ଏନ୍ତା ପାନି ପଶି ରହିଛେ, ଆମର୍ କମେଣ୍ଟ ସେକ୍ସନରେ ଜନେଇ ଦଉନ୍। ଇ ଉପରେ ଆପଣମାନଙ୍କର ମତାମତ କାଣା? ଇହାଦେ ବଲାଙ୍ଗୀରରେ ଭିନ୍ ଭିନ୍ ଜାଗାରେ ପାନି ଜମା ରହୁଛେ, ଡ୍ରେନେଜ ସୁବିଧା ଠିକ୍ ନାଇନ ବୋଲିକିରି ଲୋକ୍ ଅଭିଯୋଗ କରୁଛନ୍, ଲୋକ୍ ବହୁତ ଅସୁବିଧାରେ ରହୁଛନ୍। କେନ୍ତା କଲେ ଇତାର ସମସ୍ୟାର ସମାଧାନ ହେବା, ଆପଣମାନେ ଯଦି ଜାନିଛନ୍, ଆମର୍ କମେଣ୍ଟ ସେକ୍ସନରେ ଜନେଇ ଦେବେ। ଆପଣ ଦେଖୁଛନ୍ ବଲାଙ୍ଗୀରରୁ ମୋର୍ ସମିଆ।